ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ହଉଛେ ଦେଖୁନ୍ ରବିବାର ଦିନ ସକାଲେ, ଆଉ ଆମେ ଅଲରେଡ଼ି ଥରେ ଥରେ ଚା ପିଇ ସାରଲୁନ। ଇହାଦେ ଉଠବାର୍, ଉଠଲୁନ ଘେ ହେଲାନ। ଦେଖୁନ୍ ଖରା ବି ହେଇଗଲାନ ଟିକେ ଉଜାଲା, ବହୁତ ହେଇଗଲାନ ଉଜାଲା। ତାପରେ ଇହାଦେ ଟିକେ ଟିକେ ଦେଖୁନ୍ ଫେର୍ ବାଥରୁମ୍‌କେ ଢୁକମି। ମୁଇଁ ସବୁ କ୍ଲିନ୍ କରିଦେଇଥିଲି ରାତି, ଗ୍ୟାସ୍ ଫ୍ୟାସ୍ ବି ସବୁ ସଫା କରିଦେଇଥିଲି। ହ୍ୟାଲୋ, ତାପରେ ଚା ବସାମି। ଦେଖୁନ୍ ଖରା ଦେଖୁନ୍ କେନ୍ତା କଲାନ। ତାପରେ ଚା ପିଇକରି ହଜବେଣ୍ଡ ଗଲେନ ବାଥରୁମ୍। ମୁଇଁ ତାକର୍ ଲାଗି ଫଟାଫଟ ବ୍ରେକଫାଷ୍ଟର ପ୍ରିପେୟାର କରିଦେମି। ମୁଇଁ ଆଜି ବନାମି ସୁଜିର ଚିଲା। ଦେଖୁନ୍, ଇନଷ୍ଟାଣ୍ଟ ଇଟା। ଆପଣଙ୍କୁ ଯଦି ମାନେ ଟିକେ ଜଲ୍ଦି ବନାବାର ଥିବା କିଛି ବ୍ରେକଫାଷ୍ଟ ବେଲେ ଇଟା ବହୁତ ବେଷ୍ଟ ଜିନିଷ୍ ଏ। ଦେଖୁନ୍, ସୁଜିକେ ଜଷ୍ଟ 5 ମିନିଟ୍ କି 10 ମିନିଟ୍ ଆଗରୁ ଟିକେ ବୁତରେଇ ଦେବେ ବେଲେ ସେଟା ଟିକେ ଫୁଲି ଯିବା। ତାରପରେ ସେଟାକେ କାଣା କରବେ, ଗ୍ରାଇଣ୍ଡରରେ ବାଟି ଦେବେ। ତାପରେ ମୁଇଁ ଏଟା ଦହି ବସେଇଥିଲି। ଦେଖୁନ୍, ମୁଇଁ ଟିକେ ଟେଷ୍ଟ କରୁଛେ, ରାତି ବସେଇଥିଲି, ସକାଲକେ ହେଇଯାଏସି ଇଟା, କାରଣ ଇଟା ଟିକେ ଥଣ୍ଡା ମାସ ହେଲାନ ତ, ନାହେଲେ ଖରା ମାସ ଏନ୍ତା ରାତି ସେନା ବସେଇଦେବେ, ଖଟା ଲାଗ୍ବା। ବେଲେ ଦେଖୁନ୍, ଦହି ଏଟା ହେଇଯାଇଛେ ବଢ଼ିଆ ଭାବେ। ତାପରେ ରଖିଦେମି। ତାପରେ ମୁଇଁ ଗ୍ରାଇଣ୍ଡରରେ ସେ ସୁଜିକେ ଯେନ୍ ବୁତରେଇଥିଲି ନା, ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଏଟା ଆକ୍ଚୁଆଲ ଟେଷ୍ଟ ବି ବଢ଼ିଆ ଲାଗ୍ସି। ଆରୁ ଏଟା ଥଣ୍ଡା ହେଲେ ବି ଚକେଲ ସୁଜିର ମାନେ ପିଠାଟା ଥଣ୍ଡା ହେଇଗଲେ ବି ତାର୍ ଟେଷ୍ଟଟା ବଢ଼ିଆ ଥିସି। ମତେ ତ ଉପମା ଥିରୁ ସୁଜିର ଚିଲା ମତେ ବଢ଼ିଆ ଲାଗୁଛେ। ଆଉ ଏବେ ପ୍ରାୟ ମୁଇଁ ଏଇଟା ବନଉଛେନ। ଆଉ ଇଜି ବି ଏ ଆଉ ଜଲ୍ଦି ବି ହେଇଯାଏସି। ଉପମା ପଛେ ଥଣ୍ଡା ହେଇଗଲେ ଭଲ୍ ନାଇଁ ଲାଗେ, ଆଉ ଏଇଟା ଦେଖୁନ୍, ଥଣ୍ଡା ହେଲେ ବି ଭଲ୍ ଲାଗ୍ସି। ତାପରେ ମୁଇଁ ଫଟାଫଟ ଜଲ୍ଦି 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 ଜଲ୍ଦି, କାରଣ ଇ ବାଥରୁମ୍‌ରେ ବାହାରବୁ, ଗାଧି ପାଧି କରି ଏତକର ମୋର୍ ହଜବେଣ୍ଡ ରେଡ଼ି ହେଇଯିବେ। ତାକର୍ ରେଡ଼ି ହେବାର ଆଗରୁ ସେ ମତେ ଦେବାର ଅଛେ, ବ୍ରେକଫାଷ୍ଟ ରେଡ଼ି କରବାର ଅଛେ। ସେଥିର ଲାଗି ମୋର୍ ଟିକେ ହରବର ଥିଲା, ବାକି ମୁଇଁ ଭିଡ଼ିଓକେ ବି ସ୍ପିଡ଼ କରିଦେଇଛେଁ। ଜଲ୍ଦି ଜଲ୍ଦି କୁରି ଦେମି ମୁଇଁ ଗାଜରକେ, ମାନେ ମୋର୍ନ ଯେନ୍ ଯେନ୍ ଭେଜିଟେବୁଲ୍ ମାନେ ଅଛେ, ଭେଜିଟେବୁଲ୍ ମାନେ ଦେଇକରି ସେଟାକେ ମୁଇଁ ବନାମି, ପିଓର ହେଲ୍ଦି ବ୍ରେକଫାଷ୍ଟ ଏ। ତାପରେ ଦେଖୁନ୍, ପିଆଜକେ ବି କୁରକୁଟି କରି କାଟିଦେମି, ଗାଜରକେ ଛିଲିଦେମି। ଧନିଆ ପତର ବି ଥିଲେ ଟିକେ ଦେସନ୍, କିନ୍ତୁ ମୋର୍ ପାଖେ ନାଇନ, ବେଲେ ମୁଇଁ ଗାଜର ପିଆଜ ହିଁ ଦେମି। ଦେଖୁନ୍, ତାପରେ ନମକ୍ ଦେଇଦେମି, ନୁନ୍ ଟିକେ ଦେଇଦେମି, ଆରୁ ଦହି ଟିକେ ଦେମି। ଦେଖୁନ୍, ଆଉ ଦିନେ ଦିନେ ମୁଇଁ ଦହି ନାଇଁ ବି ଦିଏଁ, ଦହି ନାଇଁ ଦେଲେ ବି ହେସି, ଦହି ଟିକେ ଦେଇଦେଲେ ଆଉ ଟିକେ ଭଲ୍ ହେସି। ତାପରେ ଇ ବେଟରରେ ନା, ଇ ବେଟରରେ କି ନିଜେ ଚାହେବେ ଅପେ ବି ବନେଇ ପାରବେ, ବାକି ମୁଇଁ ଇଟା ଚିଲା ବନାଲି। ମୁଇଁ ଆଉ ଟିକେ ପତଲା କରିଦେଲି, ଆଉ ଟିକେ ପତଲା ଚକେଲ କରମି ବୋଲିକରି। ଆପେ ବନାବେଲେ ଆଉ ଟିକେ ଏତେ ପତଲା ନାଇଁ କରବେ। ତାପରେ ଦେଖୁନ୍, ଏନ୍ତା ଗୁଟେ ଗୁଟେ କରି କରିଦେମି ଜଲ୍ଦି। ବାକି ହଜବେଣ୍ଡ ବୋଲସନ୍ କି ମତେ ଟିକେ ଭୋକ୍ ନାଇଁ କରବାର୍ ଇହାଦେ ଏତେ ସକାଲୁ, ଆଉ ମୁଇଁ ଟିକେ ଲେଟ୍‌ରେ ଖାଏମି, ମୋର୍ ଲାଗି ଟିଫିନ୍‌ରେ ପ୍ୟାକ୍ କରିଦିଅ ବୋଲବି। ବୋଲେ ମୁଇଁ ତାପରେ ହଉ ସେ ଠିକ୍ ଅଛେ କହେସି, ଆଉ ଜଲ୍ଦି ଜଲ୍ଦି ଇଆଡ଼େ ବନାତେ ଯାଏସି, ଆଉ ଟିଫିନ୍ ଡବା ନେଇକରି ହେନ ଭରି ଦେସି। ଆଉ ନା ତେଲ୍ ଟିକେ ଦେଲା ପରେ ଟିକେ ପାଏନ୍ ଛିଟକେ ମାରିଦେଲେ ସେଟା ବିଲକୁଲ ନାଇଁ ଲଟକେ, ଭଲ୍ ହେସି ପିଠା ବୋଲସନ୍। ବେଲେ ମୁଇଁ ହେଥିର ଲାଗି ତେଲ୍ ଟିକେ ଦେଇକରି ଗରମ ହେଲା କିନି ଟିକେ ପାଏନ୍ ଛିଟକା ମାରି ଦଉଥିଲି। ଆଉ ଆର ସାଇଡ଼୍‌ରେ ଦେଖୁନ୍, ଚନା ତରକାରୀ ଗରମ କରୁଛେଁ, ଥିଲା ଟିକେ ତ, ପିଠା ସାଙ୍ଗେ ଭଲ୍ ହେବା ବୋଲିକରି ତାର୍ ସାଙ୍ଗେ ସାଇଡ଼୍‌ରେ ଚନା ତରକାରୀ ଦେମି ଚଟନି ଜାଗାରେ। ତାପରେ ଏନ୍ତା ପକେଇଦେମି ସବୁଆଡ଼େ, ଆଉ ଟିକେ ଟିକେ ଢାପିଦେମି, ଆଉ ସେଟାକେ ଉଲ୍ଟେ ପଲ୍ଟେ ଦେମି। ତାପରେ ହେଇଗଲା ଚିଲା ରେଡ଼ି। ଆର ସାଇଡ଼୍‌ରେ ଦେଖୁନ୍, ଚନା ତରକାରୀକେ ରେଡ଼ି କରମି। ସକାଲର୍ ଟାଇମ୍ ନା ବହୁତ ହରବର ଥିସି ପୁରା। ସରି। ତାପରେ ଦେଖୁନ୍, ଟିଫିନ୍ ଡବା ଆନି ଆସଲି ନ, ଏନା ଭରିଦେମି ତାକର୍ ଲାଗି ଜଲ୍ଦି ଜଲ୍ଦି ବନେଇ କରି। ଆଉ ଗୁଟେ କରିଦେମି ତାକର୍ ଲାଗି, କାରଣ ଟିକେ ପତଲା ପତଲା ଥିଲା। ଆଉ ସିଧା ଡାଇରେକ୍ଟ 2 ବଜେ ନ ଆସବେ ଆଉ ଖାଇବେ ବେଲେ ତିନିଟା ଦେଇଦେସି ମୁଇଁ। ତାପରେ ଦେଖୁନ୍, ତାକର୍ ପ୍ୟାକ୍ କରିଦେମି, ତାକର୍ ଲାଗି ପାଏନ୍ ବୋତଲ୍ ଭରିଦେମି ଆଉ ତାହାକୁ ବଟାମି। ତାପରେ ମୋର୍ ଘରର୍ କାମ୍ ଫେର୍ ଷ୍ଟାର୍ଟ ହେବା, ଘର୍ କ୍ଲିନିଂ ଫ୍ଲିନିଂ ସବୁ ତାପରେ ଷ୍ଟାର୍ଟ ହେବା, ତାହାକୁ ବଟାଲା ପରେ। ତାପରେ ବାସନ୍ ଦେଖୁନ୍ ଏତ୍କି ପଡ଼ିଗଲାନ, ପଛେ ମାଜ୍ମି। ପହଲା ତାକର୍ କାମ୍ ସାରିଦେସି। ତାକର୍ ଟିଫିନ୍ ପ୍ୟାକ୍ ହେଇଗଲାନ, ଇହାଦେ ତାକର୍ ୱାଟର୍ ବୋତଲ୍ ଭରିଦେମି। ଆଉ ସେ ବଡ଼୍ ବୋତଲ୍‌ରେ ଦେବ ବସନ୍, 2 ବଜେ ତକ୍ ବେଲେ ତାକୁ ବହୁତ ପାଏନ୍ ଦରକାର୍ ପଡ଼୍ସି। ଆଉ ଘରର୍ ଫିଲ୍ଟର ପାଏନ୍ ପିଇଲା ପରେ ଆଉ ଅଲଗା ନିର୍ ପାଏନ୍ ନା ଟେଷ୍ଟ ନା ଆସେ, ଏକ୍ୱାଗାର୍ଡର ଯାର୍ ଅଭ୍ୟାସ ହେଇଯାଉଛେ, ବେଲେ ମୁଇଁ ତାହାକୁ ବଡ଼୍ ବୋତଲ୍‌ରେ ହିଁ ଦେସି ପାଏନ୍ ସକାଲେ। ତାପରେ ତାକର୍ ପ୍ୟାକ୍ କରିଦେଲି ଦେଖୁନ୍ ତାକର୍ ବ୍ୟାଗ୍‌ରେ, ଆଉ ତାହାକୁ ଦେଇଦେମି ମୁଇଁ। ତାକରି ବ୍ୟାଗ୍‌ରେ ଟିଫିନ୍ ଆଉ ୱାଟର୍ ବୋତଲ୍ ଭରିଦେଲିନ, ଆଉ ତାହାକୁ ଦେମି। ସେ ଫେର୍ ଚାବି ଭୁଲି ଯାଏସନ୍, ଫେର୍ ଚାବି ନେଇ ଦେସି। ସ୍ପିଡ୍ କରିଦେଇଛେଁ ମୁଇଁ ଭିଡିଓକେ। ଏଣେ ବାହାରି ଗଲେନ ଯିବାର୍‌କେ, ନିଜେ ବି ହରବରଉଥିସନ୍ ସକାଲେ। ତାପରେ ଦେଖୁନ୍, ଚାବି ଭୁଲି ଯାଏସନ୍, ଫେର୍ ଚାବି ନେଇ ଆସି ମୁଇଁ, ଆଉ ଫେର୍ ଚାବିକେ ଉପରୁ ଦେମିନ, ସେ ତଲକେ ଉତରି ଯାଇଥିସନ୍ ନ। ଚାବି କେନ ଅଛେ ଫେର୍ ଦେଖି ଯାଏସି ମୁଇଁ, ଆଉ ଏଟା ଆନିକରି ଦେଇଦେସି ଉପରୁ। ଦେଖୁନ୍, ସ୍କୁଟି ଚାବି। ଆକ୍ଚୁଆଲି ମୁଇଁ ନେଇଥିଲି ରାତି, ତ ମୁଇଁ ସେଟାକେ ରଖିଦେଇଥିଲି ମୋର୍ ପର୍ସ ଭିତରେ, ବାହାରେ ମୁଇଁ ନାଇଁ ରଖି। ତାପରେ ଦେଖୁନ୍, ଚଟିଆନିକେ ଟିକେ ଆସିକି ଲାଗିଦେମି ବାବୁ ସାଙ୍ଗେ ବୋଇଲି, ସେ ଉଠିକିରି ବସିଛେ, ପୁରା ଖୁସ୍ ହେଇଗଲା ଦେଖିକିରି ମତେ। ଇଟା ଆସ୍ଲା ନ ଏତ୍କରେ ନେବା ମତେ ବୁଲେଇ ବୋଲି। ଦେଖୁନ୍, ଲଟକି ଦେଇଛେ ଚଟିଆ। ତାପରେ ମୁଇଁ ଟିକେ କାମ ସାରିକରି ଆସୁଛେ, ଫେର୍ ତଲକେ ଫୁଲ୍ ତୁଲି ଯିମା ବୋଲସି ତାକେ। ଆଉ ମୁଇଁ ପଲେଇ ଆସି ଦେଖୁନ୍, ହଜବେଣ୍ଡକୁ ବଟାଲା ପରେ ଇହାଦେ ମୋର୍ କ୍ଲିନିଂ ଷ୍ଟାର୍ଟ ହେବା ଘରର୍। ଫଟାଫଟ୍ କରିଦେମା ଜଲ୍ଦି। ଆଡ଼େ ଦହି ଟିକେ ଅଛେ ଦେଖୁନ୍, ହେତି ଫେର୍ ବସାମି ଦହି। ଆଉ ତାପରେ ଇଟା ଦେଖୁନ୍, ଏତେ ବାସନ୍ ଇଟା ପଡ଼ଲାନ। ଆଉ ମୋର୍ ବେଟର୍‌କେ ଢାପିକି ରଖିଦେମି ମୁଇଁ, ପଛେ ମୁଇଁ ଯେତେବେଲେ ଖାଏମି ସେତେବେଲେ ମୋର୍ ଲାଗି ବନାମି ମୁଇଁ ଗରମ ଗରମ। ତାପରେ ଫଟାଫଟ୍ ସବୁ ବ୍ଲାଙ୍କେଟ୍ ଫ୍ଲାଙ୍କେଟ୍ ଚଉତି ଦେମି, ଘର ଘୁରା କ୍ଲିନ୍ କରିଦେମି, ଝାଡ଼ି ଦେମି, ଗଡରେଜ୍ ଉପର ସଫା କରମି ବୋଲି ବାହାରସି। ସଫା ଟିକେ କରସି, ବାକି ସବୁ ଟିକି ନିକି କରି ସଫା କରି ବସଲେ ଲେଟ୍ ହେବା ବୋଲି ଭାବସି, କାରଣ ଆଜି ପୂଜା ଗୁଟେ ଅଛେ ଆମର୍ ଘର୍ ପାଖେ, ସେନ୍‌କେ ଯିବାର୍ ଅଛେ। ତ ଟିକେ ଲେଟ୍‌ରେ ଗଲେ ବି ଠିକ୍ ନାଇଁ ବେଲେ ଜଲ୍ଦି ଜଲ୍ଦି କାମ୍ ଉସରାବାର୍ ଚେଷ୍ଟା କରସି। ଆରୁ ହଜବେଣ୍ଡଙ୍କର ନା କେତେବେଲେ ଖାଇ ଆସବେ ଯେ 2 ବଜେ ଆସବେ, କେତେବେଲେ ଆସବେ, ଟାଇମ୍‌ର ଠିକ୍ ନାଇଁନ। ତାପରେ ସେ ଲାଜେ ହେବେ ଯିବାର୍‌କେ ବୋଲି ତାକର୍ ଲାଗି ଫେର୍ ରାନ୍ଧି କରି ଯିମି ମୁଇଁ, ତାକର୍ ଲାଗି ଟିକେ ରାନ୍ଧମି, ଆଉ ଫେର୍ ମୁଇଁ ତ ପୂଜା ନ ଖାଏମି। ତାପରେ ଦେଖୁନ୍, କପ୍ ଫପ୍ ସବୁ ନେଇଯିମି। ତାପରେ ଫଟାଫଟ୍ ଝାଡ଼ୁ ଫାଡ଼ୁ ସବୁ ଲଗେଇଦେମା। ଗଡରେଜ୍ ଉପରଟା ଦେଖୁନ୍, ହେନ୍ତି ବେଶୀ କିଛି ସାମାନ ନାଇଁ ଥି, କିନ୍ତୁ ଛୋଟ୍ ଛୋଟ୍ ଜିନିଷ୍ ଥିଲା, ଯେନ୍ଟା କି ଡଷ୍ଟ ହେଇଯାଇଥିଲା, ସେଟା ମାନକୁ କାଢ଼ି କରି ଟିକେ ପୁଛି ପୁଛା ଦେଇକରି ଫେର୍ ଯେନ ରଖବାର୍ କଥା ରଖିଦେମି ସେଟାକେ। ଆଉ ଝାଡ଼ୁ ଫାଡ଼ୁ ସବୁ କରିଦେମି ଦେଖୁନ୍। ଆଉ ଏଇଟା ହଉଛେ ସେ କପଡ଼ା ଶୁଖାଲା ଷ୍ଟାଣ୍ଡ ଆଏ। ଏଇଟା ନା ବର୍ଷାରେ ଗୁଟେ ଗୁଟେ କପଡ଼ା ନାଇଁ ଶୁଖି ପାରେ ବେଲେ ଏଇଟା ଆମେ ରାତି ସାରା ଫ୍ୟାନ୍ ଚଲବା ବୋଲିକରି ବେଡରୁମ୍‌ରେ ଆନିକରି ଦେଇ ଦେସି ଷ୍ଟାଣ୍ଡକେ ବି, କପଡ଼ା କୁପଡ଼ି ଶୁଖେଇ ଦେସି। ଆଉ ଇହାଦେ ତ ଖାଲି ଅଛେ ଏଇଟା। ଆଉ ରାତି ଆମେ ଇନ ଖାଇଥିସୁଁ ବି ବେଲେ ହଟକେସଟା ଇନ ଥିଲା ହେଥିର ଲାଗି। ଏଇଟା ଭିଡିଓରେ ମୁଇଁ ସ୍ପିଡ୍ କରିଦେଇଛେଁ ଦେଖୁନ୍। ତାପରେ କିଚେନ୍ ବି କ୍ଲିନ୍ କରିଦେସି ଆଉ ହଲ୍‌କେ ପଲେଇ ଆସି ସବୁ ସଫା କରିଦେମି ଜଲ୍ଦି ଜଲ୍ଦି। ଆଉ ହରବର ବି ଥିଲା ଏଦିନ। ଘରେ ପୂଜା ସାରିକରି ଫେର୍ ଇ ତାକର୍ ଲାଗି ଫେର୍ ରାନ୍ଧବାର୍ ଥିଲା, ଆଉ ଫେର୍ ଯିବାର୍ ଥିଲା ପୂଜା ନିକେ। ଏ ଝାଡ଼ୁରଟା ପଛାଡ଼େ ଟିକେ ଟିକେ ବାହାରି ଯାଉଥିସି, ସେ ଡାଙ୍ଗି ମାନେ ଟିକେ ଟିକେ ବେଲେ ସେଟାକେ ଟିକେ ଟିକେ ପିଟି ଦଉଥିସି ବେଲେ ଫେର୍ ସମାନ ହେଇଯାଏସି। ବାକି ଝାଡ଼ୁ ଲମ୍ବା ଅଛେ ବେଲେ ବେଶୀ ଲୁଆ ନାଇଁ ପଡ଼େ ବୋଲିକରି ଇଟା ଠିକ୍ ଲାଗ୍ସି। ହେଲେ ପଛାଡ଼େ ଟିକେ ଟିକେ ହେଇଗଲାନ ବି ବହୁତ ଦିନ ବେଲେ ପଛାଡ଼େ ଟିକେ ଟିକେ ଡାଙ୍ଗି ମାନେ ବାହାରି ଯାଉଛେ। ତାପରେ ଦେଖୁନ୍, ଫଟାଫଟ ଇଟା କଲେ କି ମୋର୍ ଘର୍ ଗୁରା ସଫା ହେଇଗଲା। ବାଇଗଣଟେ ପୋଡ଼ିଦେମି ଆଉ ଟମାଟୋଟେ ପୋଡ଼ିଦେମି, ତାକୁ ବହୁତ ଭଲ୍ ଲାଗ୍ସି, ବାଇଗଣ ଭର୍ତ୍ତା କରମି। ବେଲେ ଏଟା ଥଣ୍ଡା ହେଇଥିବା, ପୋଡ଼ିଦେମି ଗାଧି ପଲାମି ବେଲେ, ଆସ୍ଲା ବେଲେ ଥଣ୍ଡା ହେଇଥିବା ବେଲେ ନା ଛାଲି ଛୁଲା ପୁରା ଉଚଲି ହେବା ଭଲ୍ କରି ବୋଲିକରି। ଆଉ ଯେତେ ବାସନ ପଡ଼ିଥିଲା ଫଟାଫଟ ସବୁଟାକେ ସଫା କରିଦେମି। ଜଲଖିଆର ତାର୍ ମାନେ ଏଇଟା ଥରେ ଚାପେ, ଏଇଟା ଟିଫିନ୍‌ର, ତାପରେ ଲଞ୍ଚର, ଫେର୍ ଡିନରର, ତିନ୍ ଥର୍ ସଫା ହେସି ଦିନକ। ତ ଏଇଟା ପହେଲା ଚାପ୍ ଏ, ଏଇଟା ଜଲଖିଆର, ଏଇଟା ସକାଲର କ୍ଲିନିଂର ଏଇଟା ଗୁଟେ ପାର୍ଟ ଏ। ଜଲ୍ଦି ଜଲ୍ଦି ସବୁଟାକେ ମାଜି କରି ଧୁଇ ଧୁଆ କରି ରଖିଦେମା। ଇଆଡ଼େ ସାଇଡ଼୍ରେ ବାଇଗନ୍ ବି ପୁଡ଼ା ହଉଥିଲା, ସେଟାକେ ବି ଟିକେ ଚେକ୍ କରିଦଉଥିଲି, ଉଲ୍ଟି ଉଲ୍ଟା ଦଉଥିଲି। ଦେଖୁନ୍, ଆଉ ହେନ ନା ଛୋଟା ଗୁଟେ ଏନ ଅଛେ, ହେନ ୱାଇପର୍ ଯେନ୍ ହେନ ପାଣି ପୁରା ସୁଖା ହେଇକରି ସଫା ହେଇଆସି ବେସିନ୍ ନିକେ ଦେଲେ। ତାପରେ ସବୁକେ ସଫା କରି ଧୁଇକି ରଖିଦେମି ଡାଲାରେ। ମୁଇଁ ଆଜି ଭଏସ୍ ଓଭର୍ ଦଉଛେଁ। ଆଜି ହଉଛେ କେଁ ବାର ଆଜି? ସରି, ଆଜି ହଉଛେ ମଙ୍ଗଳବାର। ମୁଇଁ କାଲି ଭିଡିଓ ବନେଇ ନାଇଁ ପାରଲି, ସରି। ଇଟା ହଉଛେ ସଣ୍ଡେର ଭିଡିଓ, ମୁଇଁ ଭଏସ୍ ଓଭର୍ ଦଉଛେଁ ଟ୍ୟୁଜଡେରେ। ଆଉ ଆଜିର ଭିଡିଓ ମୁଇଁ କରମି, ଆଜି ଆମେ ବରଗଡ଼ ଯିମୁ ନୂଆ ଖାଇବାର୍‌କେ। ତାପରେ ଦେଖୁନ୍, ମୁଇଁ ଆଉ ଭିଡିଓ ନାଇଁ କରି ଡାଇରେକ୍ଟ ଗାଧି ପଲେଇଲି। ଗାଧି କରି ଆଇଲି, ଇଟା ପୂଜା ବି କରିଦେଲି ନ। ଦେଖୁନ୍, ପୂଜାରଟା ବି ଆଉ ନାଇଁ ଦେଖେଇ, ପୂଜା ପୂଜି ଇଟା ସରିଗଲା ନ ଘରର୍। ହେଲୋ, ତାପରେ ମୁଇଁ ପଲେଇ ଆଇଲି କିଚେନ୍‌କେ, ଜଲ୍ଦି ଜଲ୍ଦି ଇଟା କଲି ରନ୍ଧା ବଢ଼ା ସାରିଦେମି, ଇଆଡ଼େ ଭାତ ଡାଲି ବସାମି, ଆର୍ ମୁଇଁ ରେଡି ହେଇଯିମି। ଶାଢ଼ୀ ଫାଢ଼ୀ ପିନ୍ଧିକରି ରେଡି ହେଇଯିମି। ଇଆଡ଼େ ଭାତ ଡାଲି ହଉଥିବା ଦୁହି ସାଇଡ୍। ଦେଖୁନ୍, ଭାତ ପାଏନ୍ ବସେଇଦେଲି ନ, ଡାଲି ବି ବସେଇଦେମି ଗୁଟେ ସାଇଡ୍‌ରେ। ଦୁହିଟା ହଉନ୍ ହଉନ୍ ମୁଇଁ ଯାଇକରି ଚେଞ୍ଜ ଫେଞ୍ଜ କରିକି ରେଡି ହେଇଯିମି। ଇ ଶାଢ଼ୀ ପିନ୍ଧମି ମୁଇଁ ଦେଖୁନ୍। ତ ମୁଇଁ ରେଡି ହେଇଗଲିନ, ଆଉ ବାହାରି ଗଲିନ, ଆଉ ସିଆଡ଼େ ମୋର୍ ଭାତ ଡାଲି ବି ହେଇଗଲାନ। ବାଇଗନ୍ ଭର୍ତ୍ତା କରମି, ପୁଡ଼େଇ ଦେଇଛେଁ, ଆରୁ ଇଟା ମାନେ କାଟି କୁଟା ଦେଇଛେଁ, ସବୁ ଚିପ୍ସ ମାନେ କରିଦେମି, ସଲା ରନ୍ଧା। କିନ୍ତୁ ପୂଜାଟା ସରିଯିବା, ପହଲା ପଲେଇ ଆସ୍ମି ବେଲି, ଆଉ ପହଲା ପୂଜାରେ ପଲେଇ ଆସ୍ଲି। ଆମର୍ ପଡ଼ାରେ ହିଁ, ଆମର୍ ପାଖେ। ଦେଖୁନ୍, କ୍ୟୁଟ୍ କ୍ୟୁଟ୍ ବାବୁ ମାନେ ଥିଲେ ଇନ। ତାପରେ ଦେଖୁନ୍, ମହାପ୍ରଭୁଙ୍କୁ ଦର୍ଶନ କରିଦେଲୁ। ଆମେ ସମସ୍ତେ ଇଟା ଆସିଥିଲୁ, ଘର୍ ପାଖରେ, ଘରେ ପାଖେ ଥିଲା ବେଲେ ଆମେ ଟିକେ ମହାପ୍ରଭୁଙ୍କୁ ଦର୍ଶନ କରି ଆସି, ପୂଜାଟା ସରିଯିବା ନାଇଁ ହେଲେ। ଆଉ 15 ମିନିଟର କାମ ଅଛି ଖାଲି, ପରଝା ପୁରଝି, ଚିପ୍ସ ଫିପ୍ସ ଟିକେ ବନାବାର୍। ମୁଇଁ ଫେର୍ ଆସିକରି ମଝିରେ ବନେଇଦେମି ବୋଲି ଭାବସି। ଆଉ ଯାଇକରି ମହାପ୍ରଭୁଙ୍କୁ ଦର୍ଶନ କରି କରି ଏଟା ଫେର୍ ଘରକେ ଆସୁଛେଁ। ଏଟା 15 ମିନିଟର ଯେନ୍ ରନ୍ଧା ବଢ଼ା ଥିଲା ସେଟା ସାରିଦେମି ଆରୁ ଫେର୍ ଯିମି। ପୂଜାଟା ସରଲା, ଏନ ଘେ ବସଲି ମୁଇଁ, ପୂଜା ସରଲା, ତାପରେ ହୋମଟା ବାକି ଥିଲା। ଆମେ ଯେନ୍ ଯାଏସୁଁ ଏତେବେଲେ ହୋମ, ସରି, ହୋମ ଷ୍ଟାର୍ଟ କରସନ୍। ତାପରେ ଦେଖୁନ୍, ଏଟା ବାଇଗନ୍ ଭର୍ତ୍ତାର ଲାଗି ପିଆଜ କାଟିଦେମି ପୁରା ଚୁନ୍ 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 କରି କରି, ପତଲା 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 କରି କରି, ଦେଖୁନ୍, କୁରକୁଟି କରି। ତାପରେ କଞ୍ଚା ମିର୍ଚା କୁରକୁଟି କରି ଦେସି, ବାକି ଇ ଏକ୍ଲା ନ ଖାଇବେ ବେଲେ ଆଉ ମିର୍ଚା ନାଇଁ ଦିଏନ। ମୁଇଁ ବାଛି ବାଛି ମିର୍ଚା ଖାଇଦେସି ବେଲେ ଆଉ ମିର୍ଚା ନାଇଁ ଦିଏ। ଇ ବି ଖାଏସନ୍ ଗୁଟେ ଗୁଟେ, କିନ୍ତୁ ବେଶୀ ରାଗ୍ ନାଇଁ ଖାଇପାରନ୍ ବେଲେ ନାଇଁ ଦିଏ ମିର୍ଚା, ଖାଲି ପିଆଜ ଦେମି ନ। ଲେସୁନ୍ ଦେଲେ ବି ଭଲ୍ ହେସି, ବାକି ଆଜି ଇହାଦେ ମୋର୍ ପାଖେ ଟାଇମ୍ ନାଇନ, ମୁଇଁ ଖାଲି ପିଆଜ ଦେଇକରି ବି କରିଦେମି, ଭଲ୍ ଲାଗ୍ସି। ତ ଛାଲି ମାନକୁ ଇତାର୍ ଛଡ଼େଇଦେମି ଦେଖୁନ୍। ଆଉ ଇଟାକେ ନା ବିଲକୁଲ ନାଇଁ ଧୁଇବେ, ପୁଡ଼େଇଥିବେ ଯେନ୍ ବିଲକୁଲ ନାଇଁ ଧୁଇବେ, ଧୁଇଲେ ତ ସ୍ମୋକି ଫ୍ଲେଭରଟା ନା ମାନେ ଟିକେ ପଲେଇ ଆସି ଏନ୍ତା ଲାଗ୍ସି ମତେ। ବିଲକୁଲ ନାଇଁ ଧୁଇବେ, ଧୁଇ କରି ତ ଆମେ ପୁଡ଼ାମା, ଫାଷ୍ଟ ଧୁଇମା ଆଉ ପୁଡ଼ାମା, ତାର୍ ପରେ ତାର୍ ଛାଲିକେ ଅଲଗେଇ ଦେମା, ଆର୍ ନାଇଁ ଧୁଁ ବିଲକୁଲ। ଆଉ ସେଟାକେ ଚିଟକି ଦେମା, ତାର୍ ସ୍ମୋକି ଫ୍ଲେଭରଟା ରହେବା ତାର୍ ମାନେ। ତାପରେ ଏଟା ଫଟାଫଟ ଛୋଟେ ଡଷ୍ଟବିନ୍ ମୁଇଁ ପାଖେ ରଖିଥିସି, ହେନ ଛାଲି ଛୁଲା ପକେଇଦେମି ତ ସଫା ହେଇଯିବା, ମଇଲା ନାଇଁ ହୁଏ। ଦେଖୁନ୍, ତାପରେ ସାଙ୍ଗେ ସାଙ୍ଗେ ନ ପରଜି ଦେମି ସୁରଷୋ ଟିକେ, ତାପରେ ପିଆଜକେ ଦେଇଦେମି, ଭାଜିଦେମି ପୁରା ଲାଲ୍ କରି କରି। ତାପରେ ଯେତେ ଚିଟକା ଚୁଟକି କରିଛେଁ ପୁଡ଼ାଲାଟାକେ, ସେଟାକେ ଦେଇକରି ନୁନ୍ ଟିକେ ଦେଇକରି ଘାଣ୍ଟିଦେମି, ହେଇଗଲା। ତାପରେ ସାଇଡ଼୍ରେ ଦେଖୁନ୍, ଭାତର ଉପରେ ଥୁଆ ହେଇଛେ, ମୁଇଁ ଚିପ୍ସ ମାନେ ବି ସବୁ ଏଲି କିନି ଛାନିଦେଲି ନ। ପୁଟଲ ଭଜା ଆର୍ କର୍ଲା ଭଜା, ଡାଲି, ବାଇଗନ୍ ଭର୍ତ୍ତା ହେଇଗଲା। ତାପରେ ସଲାଡ୍ କାଟିଦେମି ଆଉ ସେନ ଦହି ଦେଇଦେମି। ଏଟାକୁ ଢାପି ଦେଇଥିସି, କହେସି କି ଯଦି ମୁଇଁ ରହିଯିମି ସେନ ବେଲେ ତମେ ଆସ୍ଲେ ନୁନ୍ ଦେବ ଇନ ଆଉ ଖାଏବ ବୋଲି। ସଲାଡ୍ ବି ଇଟା କାଟିଦେଲି ନ। କିନ୍ତୁ ବାବୁଙ୍କୁ ବଢ଼ା ପଡ଼ବା ବୋଲିକରି ସେ ଜାନିକରି ଲେଟ୍ରେ ଆଏସନ୍, ସେତେବେଲେ ତକ୍ ମୁଇଁ ପଲେଇ ଯାଇଥିସି ନ, ମୁଇଁ ହିଁ ଦେସି ତାହାକୁ ଖାଏବାର୍କେ। ତାପରେ ଦେଖୁନ୍, ସବୁ ରନ୍ଧାବଢ଼ା ମୋର୍ ଖତମ୍। ତାପରେ ମୁଇଁ ଫେର୍ ବାହାରି ଯିମି ପୂଜା ନିକେ। ଏଟା ଫେର୍ ଆମେ ବାହାରି ଗଲୁ ନ ଦେଖୁନ୍ ପୂଜା ନିକେ। ତାପରେ ହେନ ଖାଇବାର୍ ପିଇବାର ବ୍ୟବସ୍ଥା ଷ୍ଟାର୍ଟ କରି ବସିଥିସନ୍ ନ, ଭୁଜି ଷ୍ଟାର୍ଟ ହେବାର୍ ଉପରେ ଥିସି, ବାକି ନାଇଁ ହେଇଥାଏ, ହେନ ହିଆଡ଼େ ହୋମ ବି କରୁଥିସନ୍। ତାପରେ ଏଟା ଦେଖୁନ୍, ହେଇଗଲାନ ଭୁଜି ଷ୍ଟାର୍ଟ। ଏଇଟା ମାନେ ସବୁ କରିଥିଲେ, ଭଲ୍ ଭଲ୍ ଆଇଟମ୍ ମାନେ କରିଥିଲେ। ଦେଖୁନ୍, ଦହି ବୁନ୍ଦି, ଖିରି, ଭାତ, ଡାଲି, ମିକ୍ସ ତରକାରୀ, ପୁଟଲ ରସା ସବୁ କରିଥିଲେ। ଆଉ ଚିପ୍ସ ମାନେ ବି କରିଥିଲେ, ବାଇଗନ୍ ଭଜା, ଆଲୁ ଭଜା, ଭଲ୍ ଲାଗୁଥିଲା। ଆମେ ଖାଇ ଖୁଆ କରି ଦେଖୁନ୍, ଏଟା ଘରକେ ପଲେଇ ଆଇଲୁ ନ। ତାପରେ ଏଟା ହଜବେଣ୍ଡ ବି ଆସିଲେ, ତାହାକୁ ଖାଇବାର୍କେ ଦେଲି। ମୁଇଁ ବୋଲଥେ କି ହେ ହୋ, ଦିନେ ବି ତମକୁ ବଢ଼ା ନାଇଁ ପଡ଼ଲା ବୋଲ ତ ବୋଲେ, ଯେ ଜାନି କରି ତ ମୁଇଁ ଲେଟ୍ ନ ଆଇଲି, ତମେ ଦେବ ବୋଲି କରି ବୋଇଲେ। ତାପରେ ଦେଖୁନ୍, ଏଟା ବସିଛନ୍ ଲିପି ଆଉ ଇତି, ମତେ ଡାକୁଥିଲେ, "ଆଣ୍ଟି ଆସନ, ନାଇଁ ଶୁଅନ ଆଜି ଦିପହରେ, କାଣା କର୍ମା?" ବୋଲୁଥିଲେ। ତାପରେ ଦେଖୁନ୍, କିନ୍ତୁ ମୁଇଁ ଟିକେ ଶୁଇ ପଡ଼୍ସି ନା, ଖାଇ ଦେଇଥିଲି ବେଲେ ଝୁମରା ଲାଗ୍ସି ମତେ, ଟିକେ ଶୁଇ ପଡ଼୍ସି। ଶୁଇକିରି ଉଠଲି ନ, ଏଟା ସିଧା 5 ବଜେର ଭିଡିଓ ଆଏ। ଦେଖୁନ୍, ଏଭରେଷ୍ଟ ଏଇଟେ ପିଇଦମୁ ଆମେ। ବିନା ଚିନି ବାଲା, ମାନେ ହେଲ୍ଦି ଏ, ଭଲ୍ ଏ ଦିହିର ଲାଗି। ଫ୍ରେଶ୍ ଟିକେ ଟିକେ ଏଇଟା ଦୁହିଲି କଲି, ମୁଇଁ ନେଇଗଲି ଦେଖୁନ୍। ଆଜି ଟିକେ ମିଠା ପିଇବେ କି ନି, ସେଥି ହନି ଟିକେ ଦେଇଦେଲେ ବି ହେବା। ମୁଇଁ ବି ବିନା ଚିନିର ପିଉଛେଁ, ହେଲ୍ଦି ଏ ବୋଲିକରି। ତ ଏଇଟା ହଜବେଣ୍ଡର ଲାଗି ଆଉ ଆର ଗ୍ଲାସ୍‌ରଟା ମୋର୍ ଲାଗି। ଏଇଟା ଡାଇରେକ୍ଟ ଏଇଟା ଆଉ ଟିକେ ସନ୍ଧ୍ୟା ଟାଇମ୍ ହେଇଗଲାନ। ଆଉ ଏଇଟା ଗୋବିନ୍ଦ ଆସିଲେ ତାକର୍, ନା, ସେତେବେଲେ ନ ଆସିଲେ, ସରି, ଗୋବିନ୍ଦ ଆସିଲେ ତାକର୍ ଲାଗି ଚା ବସେଇଛେଁ ଆଉ ମୁଇଁ ଫ୍ରେଶ୍ ପିଉଛେଁ। ମୋର୍ ଆଇଲାଇନର୍ ନୁହେଁ ଛାଡ଼ି, ତେଲ୍ ଲଗେଇକି ଯାଇଥିଲି ଯେ ପୂଜା ନିକେ। ଫ୍ରେଶ୍ ପିଇଦେମି ସବୁ। ଦେଖୁନ୍, ଗୋବିନ୍ଦ ଆନି ଦେଇଥିଲେ ମୋର୍ ଲାଗି ମଟନ୍। ଆଜି ସଣ୍ଡେ ଥିଲା ନା, ମୋର୍ ଇଚ୍ଛା ଥିଲା ଖାଇବାର୍। ତ ସକାଲେ ତ ପ୍ରସାଦ ବି ବହୁତ ଟେଷ୍ଟି ଥିଲା, ତ ସେଟା ମୁଇଁ ଖାଇଲି। ଆଉ ରାତି ମଟନ୍ ଖାଇବି ବୋଲିକରି ଏଇଟା ଆନି ଦେଇଥିଲା। ଏଇଟା ବାବୁ ଦେଖୁନ୍, ଏଇଟା ବାବୁ ଆସିଥିଲା ଚଟିଆ, ଖେଲୁଛେ ପୁତଲି ଧରିକରି। ମୋବାଇଲ ଦେଖି ପକାସି ଯେ ମୋବାଇଲର ପଛେ ଭାଗସି ଦେଖୁନ୍, ଦେ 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 ବୋଲି। ତାପରେ ଦେଖୁନ୍, ଥୋଡ଼େ ବହୁତ ବାସନ ଥିଲା, ହଜବେଣ୍ଡ ତ ଏକଲା ଖାଇଥିଲେ, ଯେତେ ଥିଲା ନା, ମୁଇଁ ପୂଜା ନ ଆସଲି, ଖାଇ ଦେଇଥିଲି ପୁରା ବଢ଼ିଆ, ମାନେ ଟିକେ ଖାଇଦେଲେ ଟିକେ ଝୁମରା ଝୁମରା ଲାଗ୍ସି ବୋଲେ ଏଇଟା ବାସନ ନା ମାଜିଥି। ତ ଏଇଟା ବାସନ ସବୁ କ୍ଲିନ୍ କରିଦେମି ଦେଖୁନ୍, ଫଟାଫଟ ମାଜିଦେମା ଏଇଟା, ଆଉ ରାନ୍ଧି ବସ୍ମା। ସରି, ଜଲ୍ଦି ଜଲ୍ଦି ମାଜିଦେମି, ସନ୍ଧ୍ୟା ଦେମି, ସନ୍ଧ୍ୟା ଦେଇ ସାରିଲି କିନି ରାନ୍ଧି ବସ୍ମି। ରାନ୍ଧି ସାରିଲେ ଆଜି ମତେ ବାହାର ଆଡ଼ିକେ ଯିବାର ଅଛି, ପାର୍ଲର ଟିକେ ଯିବାର ଅଛି। ନୂଆଖାଇ ଆସୁଛେ ନା, ଥ୍ରେଡ଼ିଂ ତ ଟିକେ ହେଲେ କର୍ମା। ବୋଲେ ଫଟାଫଟ ଫଟାଫଟ ସବୁକେ ମାଜିଦେମି ମୁଇଁ। ଆଉ ଇଆଡ଼େ ବାବୁ ଥିସି ମୋର୍ ପାଖେ ଦେଖୁନ୍, ତଲେ ସେ ଖେଲୁଛେ। ବାସନ ମାନେ ଆଘରର୍ ମାଜଲାଟା ଯେନ୍ଟା ଥିଲା ଗୁଡ଼ାଦୁ ନାଇଁ ଚଉଥିଥାଇ, ସେଟାକେ ସେ ଖେଲୁଛେ ଆଉ ସେ ବାବୁକେ ଧରିଛେ। ବାକି ଯେତେବେଲେ ସେ ମୋବାଇଲ ଦେଖି ପକାବା ନା, ମୋବାଇଲ ଦେଖି ଦେଖି ଆସୁଥିସି କେନ୍ତା ଦେ ଦେ ବୋଲି। ମାଜିଦେମି ସବୁକେ ଦେଖୁନ୍, ତାପରେ ଧୁଇଦେମି ଫଟାଫଟ। ତାରେ ବାବୁକେ ଦେଖୁନ୍, ସେ କେତେ ବଢ଼ିଆ ଖେଲୁଛେ ବସିକରି, ସେ ବାବୁକେ ଧରିଛେ ସେ ପୁତଲିକେ ଆରୁ। ତାପରେ ସେ ମୋବାଇଲକେ ଦେଖି ପକାଲା ଏଇଟା ଦେଖୁନ୍। ଡାକୁଛେ ଏଇଟା ମତେ। ହେନ ଯା, ବାବୁକେ ମାମ୍ ଖୁଆବୁ ଯା ରେ ବେଟା, ହେନ ଯା ଖୁଆବୁ ଯା ବୋଲସି ବେଲେ ଫେର୍ ଯାଏସି ଏଟା। ଆରୁ କେତେ ବଢ଼ିଆ ବସିକରି ଖେଲୁଥିସି। ଦେଖୁନ୍, ଏ ପୁତଲିକେ ଧଇଲାନ। ତାପରେ ଜଲ୍ଦି ଜଲ୍ଦି ମୁଇଁ ଧୁଇଦେମି ଆଉ କାମ୍ ସାରିଦେମି। ବହୁତ ହରବର ଥିଲା ରାତି, ଆଉ ଠିକ୍ ଇ ଟାଇମ୍ରେ ନା ଗ୍ୟାସ୍ ସରିଯାଏସି, ରାନ୍ଧମି ବୋଲଥିସି ଆଉ। ଜଲ୍ଦି ଜଲ୍ଦି ସବୁକେ ସଫା କରିଦେମି। ଦେଖୁନ୍, ବାବୁ ଇଟା ଅଛେ, ଇଟା ଡାକୁଛେ ମତେ। ମୋବାଇଲ ଦେଖି ପକାଲା, ଦେଖୁନ୍, ମୋବାଇଲ ଦେଖି ପକାଲା, ମୋବାଇଲ ଦେଖି ପକାଲା, ଚଟିଆ ମୋବାଇଲ ଦେଖି ପକାଲା। ଏ ମୋବାଇଲ ମାଗୁଛେ ଇହାଦେ। ମୋବାଇଲ କେନ୍ତା ଦେଖୁଛେ ଦେଖୁନ୍। ତୁ କଣ କରିବୁ ଏଇଟା? କଣ କରିବୁ? ଧର। ବ୍ଲଗିଂ କରବା ଇହାଦେ, ବ୍ଲଗିଂ, ବ୍ଲଗିଂ। ହେଲୋ ବଲ୍, ହାଏ ବଲ୍, ବାଏ କରିନେ। କହେସନ୍ ଏନ୍ତା, ହେଲୋ ବଲ୍। ତାପରେ ଦେଖୁନ୍, ବାବୁକେ ଛାଡ଼ି ଆସି, ତାପରେ ମୁଇଁ ଜଲ୍ଦି ଜଲ୍ଦି ଫ୍ରେଶ୍ ହେଇ ଆସି ସନ୍ଧ୍ୟା ଦେବାର୍କେ। ଆଉ ଫାଷ୍ଟ ସନ୍ଧ୍ୟା ଦେଇଦେମି, ପୂଜା କରିଦେମି ମହାପ୍ରଭୁଙ୍କୁ। ଆଉ ମୋର୍ ସନ୍ଧ୍ୟା ଦେବାଟା ଏଇ ଦେଖୁନ୍, ମୁଇଁ ଦେଖେଇଛେଁ ଭଲ ଭାବେ। ତୁଳସୀ ଚଉରାର ଦୀପ ଆନି ଆସ୍ମି ଦେଖୁନ୍, ଆଉ ଦୁହି ଦୀପ ଜାଲିଦେମି ପହେଲା, ପେନ୍ ଛଡ଼ାମି, ମାନେ ପ୍ରସାଦର ଲାଗି ତୁଳସୀ ଚଉରାରେ ଗୁଟେ ଜାଗା ଆରୁ ମହାପ୍ରଭୁ ଇ ଭିତରେ ଗୁଟେ ଜାଗା ପ୍ରସାଦ କାଢ଼ିଦେମି। ଆରୁ ପହେଲା ଭିତରେ ପୂଜା କରିଦେମି, ପେନ୍ ଛଡ଼େଇଦେମି, ତାପରେ ତୁଳସୀ ଚଉରାରେ ପୂଜା କରିଦେସି, ପେନ୍ ଛଡ଼େଇ ଦେସି। ତାରପରେ ମହାପ୍ରଭୁ ଯେତେ ଫୁଲ୍ ମାଖିଛନ୍ ନା, ସବୁ ଫୁଲ୍ ମାନଙ୍କୁ ଅଲଗେଇ ଦେମି, କାରଣ ମହାପ୍ରଭୁ ବି ରାତି ଶୁଇବେ ନା, ଟିକେ ତାହାକୁ ହାଲକା ଲାଗ୍ବା। ଆମେ ଯେନ୍ତା ଡ୍ରେସ୍ ଚେଞ୍ଜ କରସୁଁ କି ଶାଢ଼ୀ ସୁଢ଼ା ପିନ୍ଧିଲେ ଚେଞ୍ଜ କରି କରି ଟିକେ ଏନ୍ତା ହାଲକା ଲାଗ୍ବା, ହେନ୍ତା ନାଇଟି ଫାଇଟି ପିନ୍ଧିକରି ଶୁଇସୁଁ କି ଯେନ୍ତା ଟିକେ ଠିକ୍ ଲାଗ୍ବା, ଆମେ ଜାଣା ପିନ୍ଧିଥିଲେ ଟିକେ ହେଭିଟା ଅଲଗେଇ କରି ଶୁଇସୁଁ ହେନ୍ତା। ବେଲେ ମହାପ୍ରଭୁଙ୍କର ଯେତେ ଫୁଲ୍ ଫୁଲା ମାଖିଥିବେ, ସବୁକେ ଅଲଗେଇ ଦେବାର୍ କଥା ରାତିର୍ ବେଲ, ମାନେ ସନ୍ଧ୍ୟା ଟାଇମ୍ରେ, ସନ୍ଧ୍ୟା ଦେଇ ସାରିଲା ପରେ। ସନ୍ଧ୍ୟା ଦେଇ ସାରିଲା ପରେ ସେଟା ଫୁଲ୍ ମାନେ ସବୁ ଅଲଗେଇ ଦେଇକରି ତାକର୍ ଯେନ୍ ପାଣି ମାନେ ସକାଲର୍ ପେନ୍ ମାନେ ନାଇଁ ଦେଇଥିମି, ସେଟାକେ ଅଲଗେଇ ଦେମି। ଆରୁ ରାତିର ଲାଗି ଫେର୍ ଭଲ୍ ପେନ୍ ଗ୍ଲାସ୍ରେ, ଗଡୁରେ ଏନ୍ତା କରି ଥୁଇଦେମି। ଆମେ ଏନ୍ତା ପେନ୍ ଗୁଟେ ଗୁଟେ ବୋତଲ୍ ନେଇକରି ନାଇଁ ଶୁଇସୁଁ, ଆମକୁ ଶୋଷ୍ କରବା ରାତି ବୋଲି, ହେନ୍ତା ମହାପ୍ରଭୁଙ୍କର ପାଖେ ଭଲ୍ ପାଣି ରଖିଦେମା। ଆପଣ ଗଡ଼େ ବି ରଖିପାରବେ ଗୁଟେ ଜାଗାରେ। ମୁଇଁ ତିନ୍ ଜାଗାରେ ପେନ୍ ଦେସି, ବେଲେ ମୁଇଁ ହେନ୍ତା ତିନ୍ ଜାଗାରେ ପେନ୍ ବଦଲେଇ କରି ଫେର୍ ରଖିଦେମି ଭଲ୍ ପେନ୍ ରାତିର ମହାପ୍ରଭୁଙ୍କର ଲାଗି। ଆର୍ ମହାପ୍ରଭୁଙ୍କୁ କହେମା ଗୁଡ୍ ନାଇଟ୍। ଦେଖୁନ୍, ସନ୍ଧ୍ୟା ଦେଇ ସାରଲି ମୁଇଁ। ଇହାଦେ ମହାପ୍ରଭୁଙ୍କୁ, ମାନେ ତାକର୍ ଫୁଲ୍ ଫୁଲା ସବୁ କାଢ଼ିଦେମି ମହାପ୍ରଭୁକର୍, ଆଉ ତାକର୍ ପାଣି ଚେଞ୍ଜ କରିଦେମି। ଦେଖୁନ୍, ଫୁଲ୍ ମାନେ ଏଇଟା କାଢ଼ିଦେଲି ନ, ମହାପ୍ରଭୁକର୍ ଫୁଲ୍ ମାନେ। ପାଣି ମାନେ ଚେଞ୍ଜ କରିଦେଲି, ଦେଖୁନ୍। ସଫା ପାଣି ମାନେ ଥୁଇଦେଲି, ମାନେ ସକାଲର୍ ପାଣିକେ ଚେଞ୍ଜ କରି କରି। ଆରୁ ତୁଳସୀ ପତ୍ର ଗୁଟେ ପାଣିରେ ପକେଇ ଦେସି, ଜଗନ୍ନାଥ ମହାପ୍ରଭୁଙ୍କର ଯେନ୍ ପାଣି ରଖ୍ସି। ତାପରେ ପିଆଜ ମାନଙ୍କୁ ଦେଖ କଟ୍ କରିଦେଲି ନ। ଏଇଟା ମଟନ୍ରେ ଦେମି। ଆଉ ଭାତ୍ ଏଇଟା ଗୁଟେ ସାଇଡ଼୍ ମୁଇଁ ସକାଲେ ସେରେ ମୋର୍ ଲାଗି ଭାତ୍ କରିଦେଇଥିଲି, ହଜବେଣ୍ଡଙ୍କର ଲାଗି ଖାଲି ରୁଟି ବନାମି ମୁଇଁ, ଆଉ ମୁଇଁ ଭାତ୍ର ସାଙ୍ଗେ ଖାଇମି। ତାପରେ ଦେଖୁନ୍, ପ୍ରେସର୍ ବସେଇଦେଲି ନ ଗୁଟେ ସାଇଡ଼୍ରେ ପ୍ରେସର୍ କୁକର୍। ତାପରେ ମୁଇଁ ଟିକେ ମଷ୍ଟାର୍ଡ଼ ଅଏଲ୍ ନେଇଯିମି, ସୋରଷୋ ତେଲ୍ ଟିକେ ପକେଇଦେମି। ଦେଖୁନ୍, ଗରମ ହେଲା କିନି ପିଆଜ ଦେଇଦେମି। ଆରୁ ଆଜି ମୋର୍ ହରବର ଥିଲା ବେଲେ ମୁଇଁ ଆଉ ବେଶୀ କିଛି ନାଇଁ ଦେଇ, ନାଇଲେ ଅଦା ଲେସୁନ୍ ବି ଠେସି କରିଦେଲେ ଭଲ୍ ଲାଗ୍ସି, ତେଜ୍ ପତର୍ ଟିକେ ପକାଲେ ଭଲ୍ ଲାଗ୍ସି। କିନ୍ତୁ ମୁଇଁ ଖାଲି ପିଆଜ ଦେଇଦେମି, ଭାଜିଦେମି ଭଲ୍ କରି। ତାପରେ ବଟା ମସଲା ଅଛେ, ସେନ ମୁଇଁ ଅଦା, ଲେସୁନ୍, ଜିରା, ପିଆଜ ଏନ୍ତା କରି ବାଟିଥିଲି ସବୁ, ପେଷ୍ଟକେ ଦେଇଦେମି ଆଉ ଭଲ୍ କରି ଭାଜିଦେମି। ଆଉ ମସଲା ଗୁଣ୍ଡ ମାନେ ବି ଦେଇଦେମି, ମିର୍ଚା ଗୁଣ୍ଡ, ଧନିଆ ଗୁଣ୍ଡ, ସରି, ଧନିଆ ଗୁଣ୍ଡ ନାଇଁ, ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଦେଇଦେମି। ଆଉ ଲାଷ୍ଟରେ ମିଟ୍ ମସଲା ଦେଇଦେମି। ଦେଖୁନ୍। ଆର ସାଇଡ୍‌ରେ ହଜବେଣ୍ଡଙ୍କର ଲାଗି ଇଟା ସବୁ କାଟିଦେମି। ଦେଖୁନ୍, ସିମଲା ମିର୍ଚା ରହିଯାଉଥିଲା, ସିମଲା ମିର୍ଚା ଆରୁ ପୁଟଲ୍ ଆଉ ପିଆଜ୍ ଦେଇକରି, ନର୍ମାଲ୍ ଏନ୍ତା ସାଦା ସିମ୍ପଲ୍ ଭଜା ଟିକେ କରିଦେମି, ମାନେ ସନ୍ତଲା କରିଦେମି। ଆରୁ ତାକର୍ ଲାଗି ରୁଟି ବନାମି। ଆଉ ମୋର୍ ଲାଗି ମଟନ୍ କରମି, ଭାତ୍ ଅଛେ। ଆଉ ହେବା ବେଲେ ତାକର୍ ଲାଗି, ହଁ, କଙ୍କଡ଼ୋ ଭଜା ବି ତାକର୍ ଲାଗି ଭାଜମି ପଛେ। କିନ୍ତୁ ସେ ମନା କରିଦେସନ୍, ତାକୁ ହେଭି ଲାଗୁଥିସି ତ ନାଇଁ ଖାଏଁ ବୋଲସନ୍। ତାପରେ ଦେଖୁନ୍, ଜଲ୍ଦି ଜଲ୍ଦି ମୁଇଁ କାଟିଦେମି ଭେଜିଟେବୁଲ୍ ମାନଙ୍କୁ। ଆଉ ଗୁଟେ ସାଇଡ୍‌ରେ ବସେଇଦେମି କଢ଼େଇ ଭେଜର ଲାଗି। ଆଉ ତାର୍ ସାଙ୍ଗେ ମଟନ୍ ବି ଟିକେ ଦେଖିଦେମି କେନ୍ତା ହେଇଛେ କାଣା। ମୁଇଁ ମସଲା ଦେଇଥିଲି ଦେଖୁନ୍, ଆଉ ଛୋଟ୍ ଛୋଟ୍ ଆଲୁ ଦୁଇଟା ଦେଇଥିଲି, ଗୁଟାଟା, ତାର୍ ଛିଲକାକେ ଅଲଗେଇ କରି ଦେଖୁନ୍ ଭଲ୍ ଲାଗ୍ବା ବୋଲି ଦେଇ ଦେସି ବୋଇଲି। ତାପରେ ମାଂସ ମାନଙ୍କୁ ଦେଇଦେମି। ଆଉ ଭଲ୍ କରି ଇଟାକେ, ଇଟା ମୁଇଁ ସ୍ପିଡ୍ ଦେଖିଦେଇଛେ ସିମ୍‌ରେ। ଘାଗେ ଇଟା ଭଲ୍ କରି ମାଂସକେ ମସଲା ସାଙ୍ଗେ ଫ୍ରାଏ କରସି ଢାପି ଢାପି କରି, ତ ଭଲ୍ କରି ମସଲା ଭେଦି ଯିବା ସେନ୍କେ। ଆଉ ତାରପରେ ପାଣି ଦେଇକରି ସିଟି ମାରମି। ଆଉ ଆର ସାଇଡ୍‌ରେ ସେ ଭଜା ବି ଟିକେ ଟିକେ କରିଦଉଥିସି, ବସାମି ଦେଖୁନ୍ ନିଏ ବସେ। ବହୁତ ହରବର ଥିସି, ଜଲ୍ଦି ଜଲ୍ଦି କରସି, ଠିକ୍ ଟାଇମ୍‌ରେ ଗ୍ୟାସ୍ ବି ସରିଯାଏସି, ଦେଖୁଥ। ଗ୍ୟାସ୍ ସରିଗଲା, ଦେଖୁନ୍, ଚେଞ୍ଜ କରମି, ଜଲ୍ଦି ଜଲ୍ଦି ଗ୍ୟାସ୍ ଆନମି ଆଉ ଚେଞ୍ଜ କରମି। ଗୁଟେ ସରଲା କିନି ମୁଇଁ ଗୁଟେ ଷ୍ଟକ୍ ରଖିଥିସି, ଏନ୍ତା ଟାଇମ୍ କିନି ନାଇଁ ହେଲେ ଅସୁବିଧା ହେ ପୁରା। ତ ସାଙ୍ଗେ ସାଙ୍ଗେ ଆଉ ଗୁଟେ ସିଲିଣ୍ଡର ଆନିକରି ଚେଞ୍ଜ କରିଦେମି ଦେଖୁନ୍। ଆଉ ଫଟାଫଟ ରାନ୍ଧି ବସ୍ମି ଫେର୍। ତାପରେ ଦେଖୁନ୍, ମାଂସକେ ପ୍ରେସର୍‌ରେ ବସେଇକରି ବହୁତଟେ ସିଟି ମାରିଦେଲିନ। ଆଉ ମୁଇଁ ତାପରେ ଏବେ ରେଡ଼ି ହେଇଯିମି। ଫେର୍ ଡ୍ରେସ୍ ଚେଞ୍ଜ, ଆଜି ତିନିଟା କି କେତେଟା ଗେଟଅପ୍ ଚେଞ୍ଜ କଲିନ। ଫେର୍ ଡ୍ରେସ୍‌ଟେ ଲଗେଇଦେମି ଆଉ ମୁଇଁ ବାହାରି ଯିମି ଯିବାର୍‌କେ। ସ୍କାର୍ଫ ଫାର୍ଫ ଧରିଦେମା ଆଉ ଯିମା ପାର୍ଲର, ଲକ୍ କରିଦେମି। ଦେଖୁନ୍। ଏତ୍କି ବେଲ୍ ତକ୍ ନା ଜଲ୍ଦି ଜଲ୍ଦି ସାରି ସାରି 8 ବାଜି ଯାଇଥିସି ନ। ଏକ୍ଲା ଯିମି କେଁ ବୋଲଥିସି, ଫେର୍ ଦେଖ୍ସି ସେ ଇତି ଘରେ ଥିସନ୍, ଯିବ କାଏଁ କି କିଏ ବୋଲସି ବେଲେ ଇତି, ହଁ ଏକ୍ଲା କେତେ ଯିବ ଆଣ୍ଟି, ଯାଉଛ ବୋଲବେ ବେଲେ ସେ ଫେର୍ ଯାଏସନ୍ ମୋର୍ ସାଙ୍ଗେ। ଇତି ଆଉ ମୁଇଁ ଇଟା ବାହାରି ପଡ୍‌ଲୁନ ଦେଖୁନ୍। ତାପରେ ଇଟା ଆମର୍ ଲ୍ୟାବ୍ ନିକେ ଯାସୁଁ। ଲ୍ୟାବ୍ର ଇ ସାମ୍ନା ଗଲିରେ ହିଁ ପାର୍ଲର୍ ଏ, ବୋଇଲେ ଲ୍ୟାବ୍ରେ କି ନି, ଲ୍ୟାବ୍ରେ ସ୍କୁଟି ରଖିଦେଇକରି ରୋଡ୍ କ୍ରସ୍ କରିକି ଯାସୁଁ। ଆଉ ଇଟା ଆମର୍ ଲାବୋରେଟୋରୀ ଦେଖୁନ୍। ତାପରେ ଆମେ ଘରକେ ପଲେଇ ଆଇଲିନ, ମୁଇଁ ଆଉ ସବୁ ସୁଟ୍ ନାଇଁ କରିନ। ଆଉ ଚୁଡ଼ା ଘିନିଥିଲେ ଦେଖୁନ୍ ଇତି, ବହୁତ ସୁନ୍ଦର ଦିଶୁଥିଲା। ପାଖେ ଗୋଟେ ଫେନ୍ସି ଦୁକାନ ଖୁଲା ଥିଲା ତ ହେନକେ ଯାଇଥିଲୁ। ଆଉ ମୁଇଁ ମୋର୍ ଲାଗି ବି କିଛି ଚୁଡ଼ି ଘିନିଥିଲି ଦେଖୁନ୍, ଏଟା ବି ବଢ଼ିଆ ଲାଗୁଥିଲା। ମୋଟା ମୋଟା ଚୁଡ଼ି ଥିଲା, ପୁରା ଖୁଲା ଚୁଡ଼ି ଯେନ୍ ନାଇଁ ଥିସି, ହେନ୍ତାଟା ବଢ଼ିଆ ଲାଗୁଥିଲା। ଚୁଡ଼ି କେ, ଇଟା ମେହେନ୍ଦି ଗୁଟେ ଘିନିଥିଲି ମୁଇଁ। ଆଉ ଏଟା ଦେଖୁନ୍, ଚାର୍ ପଟିଆ ଚୁଡ଼ି ଯେନ୍ ଦେସନ୍ ଆଗେ ପଛେ, ଆଉ ସେଟା କାଚର ଚୁଡ଼ି ଏ, ଆଉ ଇଟା ଚୁଡ଼ା ଏ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ତାପରେ ମୁଇଁ ପଲେଇ ଆସି ଫଟାଫଟ ଆମର୍ ଘରକେ, ମାଂସର ଅବସ୍ଥା ଟିକେ ଦେଖମା, ସିଝିଛେ କି ନାଇଁ ଦେଖମି ବୋଲି ଆସି। ବାକି ବହୁତ ବଢ଼ିଆ ହେଇଥିସି, ସିଝି ବି ଥିସି। ତାପରେ ମୁଇଁ ଯିମି ଉପର୍। ମୁଇଁ ଫେର୍ ଇତି ଘରେ ଟିକେ ଅଟକି ଦେସି। ଏତ୍କି ବେଲ୍ ତକ୍ 10 ବାଜି ଯାଇଥିସି ନ ରାତିର। ଦେଖୁନ୍, ୱାଓ, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍, ମଟନ୍ ମସ୍ତ ହେଇଛେ ପୁରା, ଆଉ ସିଝିଥିସି ବି ବହୁତ ବଢ଼ିଆ ଦେଖୁନ୍। ବହୁତ ବଢ଼ିଆ ହେଇଥିସି, ବହୁତ ସୁନ୍ଦର ବି ଦିଶୁଛେ ଦେଖୁନ୍, ଆଉ ପୁରା ସିଝିଥିସି ବହୁତ ବଢ଼ିଆ ଭାବେ। ତ ମୁଇଁ ତାକର୍ ଲାଗି ଫଟାଫଟ ରୁଟି ବନାମି, ଆଉ ରୁଟି ତାକର୍ ଲାଗି ବନେଇଦେମି। ଆଉ ମୋର୍ ଭାତ୍କେ ଗରମ୍ କରିଦେମି। ବାକି ଇନା ମୁଇଁ ଯେନ୍ ସନ୍ଧ୍ୟାରେ ଯାଇଥିଲି, ଗୁପଚୁପ୍ ଟିକେ ଖାଇଗଲି, ତାକର୍ ଲାଗି ବି ପାପଡ଼ି ଫାପଡ଼ି ଆନି ଦେଇଥିଲି, ଖାଇବାଟା ଖାଇ ଦେଇଛନ୍। ଆଉ ମତେ ଭୋକ୍ ନା କବା, ମୁଇଁ ନା ଖାଏନ ରାତି କହିଲେ, ବେଲେ ମୁଇଁ ଏକ୍ଲା ନ ଖାଏଲି। ଆଉ ବାସନ୍ ବି ସବୁ ମାଜି ଦେସି ଦେଖୁନ୍, ଖାନା ପିନା ହେଇଗଲାନ। ଆରୁ ବାସନ୍ ବି ସବୁ ଇହାଦେ କ୍ଲିନ୍ କରିଦେମି ଦେଖୁନ୍। ଫଟାଫଟ ବାସନ୍ କ୍ଲିନ୍ କରିଦେମି। ତାକର୍ ଲାଗି ଯେନ୍ ବନେଇଥିଲି ସେ ସବୁକେ ଫ୍ରିଜରେ ଭରିଦେମି। ଆଉ ମଟନ୍ ବି ଏକ୍ଲା କେନ ମୁଇଁ ସବୁ ଖାଇ ପାରମି କି, ସେଟା ବି ସବୁ ଫ୍ରିଜରେ ଭରିଦେସି ଯେତେ ରହିଗଲା। ଆଉ ତାପରେ ସବୁ କ୍ଲିନ୍ ହେଇଗଲା ଦେଖୁନ୍। ରାତିର୍ ବେଲା ସବୁ ସଫା କରି କରି ଶୁଇଲେ ନା ଭଲ୍ ଲାଗ୍ସି। ସକାଲୁ ଉଠବ ବେଲେ ରନ୍ଧା ଘରଟା ପୁରା କ୍ଲିନ୍ ଥିବା ବେଲେ ବହୁତ ଭଲ୍ ଲାଗ୍ସି। ମୋର୍ କାମ୍ ଆଜିର ସର୍ଲା ଗୋଟେ ଦିନର। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯଦି ଚ୍ୟାନେଲରେ ନୂଆ ଆନ୍ ବେଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନ୍ୟୁ ଭିଡ଼ିଓରେ। ଜୟ ଜଗନ୍ନାଥ।